ହାଏ। ସବୁଦିନ୍ ସବକରିର୍ ଗୁଟେ ହିଁ ଟେନସନ୍ କି ଆଜି କାଣା ବନାମା। ଯେନ୍ ଦିନ ଘରେ କିଛି ପନିପରିବା ନାଇଁ ଥିବା କି କିଛି ଆପଣକେ ଖାଇବା ଲାଗି ମନ୍ ନାଇଁ କରୁଥିବା, ସେ ଦିନ ବନନ୍ ଇ ଆମର୍ ରେସିପି, ବେସନ ପୁସ୍ତକ ତରକାରୀ। ତ ଚାଲୁନ୍ ଆରମ୍ଭ କର୍ମା। ପୁସ୍ତକକେ ଅଧା ଘଣ୍ଟା ଲାଗି ଟିକେ ବତୁରେଇ କରି ଛାଡ଼ି ଦେଇଥିମା। ଫେର୍ ସେଥି ଦେଇଦେମା ହଲ୍‌ଦି, ମିର୍ଚା, ନୁନ୍ ଆଉ ଜଷ୍ଟ ଟିକେ ସୋଡ଼ା। ଫେର୍ ଦେମା 2 କପ୍ ବେସନ ଆଉ ଭଲ୍‌ସେ ଇଟାକେ ଟିକେ ଫେଟିଦେମା। ତାର୍ ବ୍ୟାଟରଟାକେ ବେଶୀ ପାତଲା ନାଇଁ କରବେ। ଫେର୍ ଗୁଟେ କଢ଼େଇଥି ତେଲ୍ ଗରମ୍ କରିକିରି ପକୁଡ଼ି ବାଗିର୍ ଇଟାକେ ଛାନି ବସ୍‌ମା, ଯେନ୍ତା କି ଆପଣମାନେ ସ୍କ୍ରିନ୍‌ରେ ଦେଖିପାରୁଥିବେ। ଫେର୍ ନେମା ଗୁଟେ କଢ଼େଇ, ସେଥି ସୋର୍ଷ ଆଉ ଜିରାକେ ଫୁଟେଇ ଦେମା ଆଉ ଦେମା 1 ଚାମଚ ବଟା ମସଲା। ଇ ବଟା ମସଲାଥି ପିଆଜ୍, ଅଦା ଆଉ ଲେସୁନ୍ ଅଛେ। ଫେର୍ ଦେମା ଯୁଡ଼େ ଟମାଟର ଆଉ ଉପରୁ ଦେଇଦେମା ବେସିକ୍ ମସଲା, ଯେନ୍ଟା କି ହଲ୍‌ଦି, ମିର୍ଚା ଆଉ ନୁନ୍। ମସଲା କଷି ହେବାର୍ ଲାଗି ତାକେ ଟିକେ ଢାପିକିରି ରଖ୍‌ମା। ଦେଖମା, ଯେତେବେଲେ ମସଲା କଷି ହେଇଗଲା, ଉପର୍ ଆଡ଼ୁ ଟିକେ ଦେଇଦେମା ଗରମ ମସଲା ଆଉ ପାନି। ପାନି ଯେତେବେଲେ ଫୁଟିଯିବା, ହେନୁ ପକେଇଦେମା ସବୁ ପକୁଡ଼ି। ଫେର୍ 2 ମିନିଟ୍ ଇଟାକେ ଫୁଟବାର୍ ଲାଗି ରଖିଦେମା। ଆଉ ଦେଖନ୍, ଇଟା ଆମର୍ ରେଡ଼ି ହେଇଗଲା ବେସନ ପୁସ୍ତକର ତରକାରୀ। ଗରମା ଗରମ ଭାତ୍ ସାଙ୍ଗେ ଇଟାକେ ଏନ୍ଜୟ କରନ୍। Thank you.